ଏ କଦଲୀ, କଦଲୀ ରେ, କେନେ ଗଲା ରେ? ଏ କଦଲୀ, କଦଲୀ ରେ। ଏ। କାଣା ହେଲା ଗୋ ତମକେ, ହାଁ? ଏ ବୁଆ, ଏ ବୁଆ, କାଣା ହେଲା? ଘରର କଦଲୀ ଫଟା ଆନ ରେ। ତମର ହାତ ଗୋଡ଼ ତ ଥର ଥର ଯାଉଛେ ଯେ, କାଣା ଘରର ଯେତେ କଦଲୀ ଫଟା ଅଛେ ଆନ। ଢାପ, ଜଲଦି ଆନ। ଏ ବୁଆ। ଆନ, ଆନ, ଢାପ, ଢାପ। ପଡ଼। କାଣା ହେଇଗଲା ଯେ ବୁଆ, ଦେଖ ତ। ହାତ ଗୋଡ଼ ଥର ଥର ଯାଉଛେ। ଏ ବୁଆ, ଏ ବୁଆ, ଢାପ, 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 ଢାପ। ଏ ବୁଆ। ଏ ବୁଆ, ତମକେ କେନ୍ତା ଲାଗୁଛେ ଗୋ? କାଣା ହେଲା ଯେ ବୁଆ? କିଏ କାଣା କରିଦେଲା ଭାଏଲ? ଏ ବୁଆ, କହ ଗୋ, ତମକେ କାଣା ହେଲା ଯେ, କିଏ କାଣା କରିଦେଲା ଭାଏଲ? କାଣା ହେଲା ଯେ ତମେ କହଲେ ତ ମୁଇଁ ଜାନମି। ଖାଲି ଥର ଥରି ଯାଉଛ ନେ ଏନ୍ତା କରି ଯେ। କାଣା କହେମି କଦଲୀ ରେ ତୋତେ? ଖେତ୍କେ ହଲ୍ ଜୁତି ଗଲା ବେଲେ, ଜୁତି ଥିଲା ବେଲେ କାଁଟା ଗୁଟେ ଝୁପେଇ ହେଲା ବାଗିର୍ ଲାଗଲା କେ ତ ତଲେ ପଡ଼ିଗଲି ରେ। ଆର୍ ଥର ଥରି, ଥର ଥରି, ଥର ଥରି ଉଠଲି ଆର୍ ତ ଇଟା ଘରକେ ଆସୁଛେଁ ରେ। ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ। ମୁଡ୍ ଟପ୍ ଟପି ଯାଉଛେ ରେ କଜଲି। ଗୋଡ଼ ହାତ ଛିଡ଼ି ଗଲା ବାଗିର୍ ଲାଗୁଛେ ରେ। ଏ ବୁଆ। ଶୀତ୍ ଦଲଦଲେ ଆନୁଛେ ରେ। ଦେଖ, ଦେଖ, ମକେ ଆର୍ ଝପାଲା ନେ ବାଗିର୍ ଲାଗୁଛେ ରେ। କାଣା ହେଲା ଗୋ? ଏ ବୁଆ, ଏ ବୁଆ, ଉଠ ତ ଟିକେ। ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ମୁଇଁ କାହାରି ଘରେ ରହିମି? ମୋର୍ ପିଲା ଛୁଆକେ ଛାଡ଼ି ଦେଇ କରି ତମେ ମୋକେ ଏକଲା କରି କରି ପଲାଇ ଗଲ। ଏ ଭଗବାନ, ଇ ଦିନ ଦେଖବାର୍ କାଜି ଥିଲା ଭଗବାନ। ଏ ବୁଆ, ମୋର୍ ଛୁରୀର୍ ବାପାକେ କାଣା ହେଲା ଗୋ? ଏ ମୋର୍ ହାତୀ, ମୋର୍ କୁଲା ଏଡ଼କି ଛାତି। ଏ ପରା ଲୋକେ ଧାଇଁ ଆସ ରେ, ମୋର୍ ଘର୍ ଭାସି ଗଲା ନେ। କାଁ ହେଲା? ଏ ବୁଆ, ମୋର୍ ନାତି କାଁ ହେଲା, କାଁ ଦେବ ତ ହେଟ୍ ପାଇଲା ବୁଆ, ମୋର୍ ନାତିକେ ବୁଆ। ଏ କାଣା ହେଲା ବୁଆ? ଏ ବୁଆ, ମୋର୍ ନାତି ନାଇଁ ନା ବୁଆ, ମରିଗଲା। ମୋର୍ ନାତିକେ କାଣା ହେଲା ବୁଆ? ନାତିକେ କାଣା ହେଲା ବୁଆ? ଏ ବୁଆ, କିଏ ଅଛ ବୋଲେ ଧାଇଁ ଆସ ରେ ବୁଆ। ଏ ଗାଁ ଲୋକ୍ ଦିକି ଆସ ରେ, ମୋର୍ ନାତି କାଁ ହେଲା, କାଁ ଦେବତା ଭେଟ୍ ପାଇଲା ରେ, ଆସ ରେ, ମୋର୍ ନାତି କାଁ ହେଇଗଲା ନେ, ନାଇଁ ନେ ବୁଆ। ମୁଇଁ ନଦୀର୍ ଧାରେ ଭାସି ଗଲି ଗୋ ଆଇ। କାଁ ହେଲା ଗୋ ନେ ବୁଆ, ନାଇଁ ଜିତୁଛେ, ମୋର୍ ନାତି କାଁଟା ଭେଟ୍ ପାଇଲା ରେ ବୁଆ। ମକେ ଏକଲା କରି କରି ଛାଡ଼ି ଗଲେ ଯେ। ଓ ନାତିକେ କାଁ ଦେବତା ଭେଟ୍ ପାଇଲା ରେ, ଗାଁ ଲୋକ୍ ଦେଖି ଆସ ରେ। ମରିଗଲା ନାଇଁ ନେ ବୁଆ। ଜଲ୍ ପାନି କାଁ କରମୁ ତୋର୍ ଭାଗା କର୍ମ ଏତ୍କି ଥିଲା। ର ଗୋ, ନାଇଁ କାନ୍ଦ, ବଚିଛେ। କାଁ ହେଇଛେ ଯା, ଭଲ୍ କରି ଟିକେ ଦେଖ। ତାର୍ ଆଖି ବି ଟିକେ ଫରକଲା ପରା ଲାଗୁଛେ। ମତେ ତ ଟିକେ ଅଲଗା ଲାଗୁଛେ। କାଁଟା ହେଇଛେ ଗୋ? କିଛି ନାଇଁ ହୁଏ ଗୋ। ନାଡ଼ିଟା ଟିକେ ଖୁଟିଆ ଆଡ଼କେ ବତଉଛେ। ଏ ବୁଆ, ଦେଖ ଗୋ, ଯେନ୍ତା କରି ବି ମୋର୍ ଛୁରୀର୍ ବାପାକେ ଭଲ୍ କରିଦିଅ ଗୋ। ଓଏ ଗୋ, ତମେ ଚୁପ୍ କରଲେ ସୁନି କାଏଁଟା ବି କରମୁ। ଦେଖ ରେ ବୁଆ, କେନ୍ତା କେନ୍ତା କରି କରିଦିଅ ରେ ବୁଆ, ଭଲ୍ କରିଦିଅ, ନାଇଁ ହେଲେ ମୋର୍ ଘର୍ ଭାସି ଯିବା। ଭଲ୍ କରିଦେମୁ। ଯା ରେ ସୁକଟା, ସେ ଦିଆରୀ ଦଦାକେ ଟିକେ ଧରି ଆନ ତ। ସେ ଦିଆରୀ ଦଦା ଆସଲା ବେଲେ ଇ ତାର ଚିହ୍କି କରି ପଲାବା। ହଁ ଦଦା, ମୁଇଁ ଯାଇସି, ଇ ଛୁଟା ଜୁନ୍ ଜୁନ୍ କୁଲିଆ ରଜା। ହଁ, ହଁ, ଯା। ଜୁହାର ବାବା। ଜୁହାର ବୁଆ, ଜୁହାର। ଓ, ଛନେ ଯୁ ତ। କାଁ ହେଲା? ସେ ଆମର୍ ଟେଙ୍ଗନା କେନ୍ତା ହେଉଛେ, ହଲ୍ ଫାନ୍ଦି ଥିଲା ଆରୁ ଆସଲା ଆରୁ ଏ ମା ଏ ବୁଆ କରୁଛେ ବୁଆ। ହେନ୍ତା କେଁ? ହଏ। ଚାଲ୍ ତମେ, ଚାଲ୍, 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 ଚାଲ୍। ଏଦେ ଦାଦା, ଦିଆରୀ ଆସଲା। ଦାଦା, ନମସ୍କାର। ନମସ୍କାର। କାଣା ହେଲା ଯେ? ହଁ, ଦିଆରୀ ବାବା, ମକେ ତ ଟିକେ ଖୁଟିଆ ଆଡ଼କେ ଯାଉଛେ ଭଲିଆ ଲାଗୁଛେ। ଟିକେ କେନ୍ ଚୁର୍ନି ବୁଟି ଗୋଟେ ଧରିଛେ ଭଲିଆ ଲାଗୁଛେ। ତମେ ଟିକେ ଦେଖି ଦେଖ ତ। ହଁ, ଠିକ୍ ଅଛି। ମକେ ପାଏନ୍ ଗୁଡ଼େକ ଦିଆଁ, ଆର୍ କୁଲା ଗୋଟେ ଦିଆଁ, ଆର୍ ବାଗାର ଦନେକ ଦିଆଁ। ମୁଇଁ ଦେଖୁଛେଁ। ଯ ଗୋ ଝୁରିର୍ ମା, ହେ ଯୁଗାଡ଼ ପାଟି କରିଦେବ, ଯ। ହଁ ରେ ବୁଆ, ବଡ଼ ଚୁର୍ନି ବୁଟି ଗୋଟେ ଧରଲାଛେ। କେନ୍ତା ସେ କରମୁ ବବା? ତମେ ଯେନ୍ତା କହେବା ସେନ୍ତା କରିଦେବି। ଆର୍ କାଁ କରବୁ ବବା, ଜାଗର ଜୁଗାର ଗୋଟେ ବସେଇ ଦେ। ହଁ, ଠିକ୍ ଅଛି। ଚାଲ ସେପଟେ ଆନା, ବାଗାର ବୁଗାର ଦୁଇଟା ଦିଆ, ବତି ବୁତା ଗୋଟେ ଦିଆ। ହେ ଧର୍ମ ଦେବତା ପ୍ରଭୁ, ଦେଖ, ଯେନ୍ଟା ଧରଲାଛେ ପୁରା ନିକରାତେ ଜାତିସ୍ ବଲେ ମୁଇଁ ହଁ କିଲି। ମୋର୍ ମା ଠାକୁରାଣୀ, ଯେତ୍କି ଦେବତା ଦେବୀ ଅଛନ୍, ମୋର୍ ବୁଢ଼ା ରାଜା ପୁରା ଯେତ୍କି ଧର୍ମ ଦେବତା। ଯାକି କାଣା ହେଲା ରେ? ଦେଖ ତୋର୍ ପୂଜାରୀ କେନ୍ତା ହଉଛେ। ସୁସ୍ଥ ନାଇଁ ହେ, ଭଲ୍ ଟିକେ କରିଦିଅ। ସେ ତେଥର ଗେଛେ। ହଁ। ମହାନ ବଡ଼ ଦେବୀ ଗୋଟେ ସେନେ ଅଛି। ହଁ। ହଁ। ହେ ଲାଗି ସେ ଖେତ୍ କେ ଯାତେ ନା ଲୋ। ହଁ। ସେନେ ଠେଟା ତାକେ ନାଶ ହୋଇ ପାରତେ ତାକେ ଧରଲୋ। ଯା, ଯା, ଯା। ନା ବନେ ହେବା ବୋଲେ ମକେ ନା କେବସ୍। ବଗଡ଼ ଗୋଟେ ଦେ ତ, ପୂଜାରୀ। ଦେଖ, ଏଟା ଜୁଡ଼ବା। ଫିଟଲା। ଫିଟଲା? ଦେଖ, ଏଟା ଫିଟକିବା। ଦେଖମା, ଏଟା ଜୁଡ଼ଲା। ଦେଖ, ଭଲ୍ କିନା ଦେଖ। ଦେଖ, ମୋ ଦେବତା, ଏଟା ଜୁଡ଼ବା ବୋଲେ ସେମି ଶକ୍ତି ଦେବି। ଦେଖ, ଜୁଡ଼ବା। ହଁ ମା, ଦେଖ, ଏଟା ଜୁଡ଼ଲା। ଏଟା ଜୁଡ଼ଲା। ହଁ, ଠିକ୍ ଅଛି। ଦେ, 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 ବଗର ଦେ ତ। ଚଲ୍, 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 ଯେ ବାଟେ ଆସିଛୁ ସେ ବାଟେ ଚଲ୍। ନାଇଁ ରେ ବୁଆ, ମୁଇଁ ଆର୍ ନା ପାରେ ନାଇଁ ରାଣୀକେ ବୁଆ, ମୁଇଁ ଚାଲଲି ଆର୍ ମୁଇଁ। କାଣା ହେଲା ବୋ ପିଲେ, ଏନ୍ତା ସବେ ଜମା ହେଇଛ ଯେ? ନମସ୍କାର। ହଁ, ଗଅଁଟିଆ ନମସ୍କାର। ନମସ୍କାର, ନମସ୍କାର। କାଣା ହେଲା ବୋ, ଏନ୍ତା ସବୁ ଜମା ହେଇଛ ଯେ? ଆଜ୍ଞା, ତାକର ତେତେଲ ଗଛର ଖେତକେ ଯାଇଥିଲା ଆର୍ ତ ହଲ୍ ଧରି କାଁଟା ଗୁଟେ ଝପାଲା କେ ଏନ୍ତା ହେଇଛେ। କେନ୍ ସେ ଦେଖୁ ତ ଘୁଚ। ଦେଖି ଦେଖ ଗଅଁଟିଆ। ଓଃ, ବଡ଼ା ଭିଡ଼କେ ଗଲା ନେ ବୋ। ସେ ଦିଆରୀ ବବା ବି ଆସିକରି ଜାଗର ଜୁଗାର ଗୋଟେ ବସେଇଥିଲେ, ସେ ବି ତ ନେଇ ପାରଲେ। ତୋର ମୁଡ୍ ହେଲା। ହରେ ମାଖନୁ, ତୁଇ ଇଟା ନାଡ଼ି ଦେଖି ଜାନିଛୁ। ଏତାକେ ଦେବତା ଧରିଛେ। ସଲେ, ଇ ତ ଜରର ମାଡ଼େ ହେନ୍ତା କଟଲୁଛେ। ତାକେ ତମେ ଦିଆରୀ ଗୁନିଆ ଫୁକା ଝରା କରୁଛ। ସଲେ, ଅନ୍ଧବିଶ୍ୱାସ ନେ ସବୁ ବୁଡ଼ି ରହିଛ। ମୁଇଁ ତ ଯା ରେ, ଏ, ଏଠୁ ଯା, ଡାକ୍ତରକେ ଧରି ଆନ୍। ଠିକ୍ ଅଛେ ଗଅଁଟିଆ, ଯାଉଛେଁ। ଯା, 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 ଜଲଦି ଯା। ମୁଇଁ ତ କେତେ ବେଲୁନ୍ କହୁଛେ ଗଅଁଟିଆ ଆଜ୍ଞା, ଏତାକେ ଭୂତ ପେରତ ନାଇଁ ଧରବା, ଏତାକେ ଜର ଆନୁଛେ ଆରୁ ଖେତକେ ଯାଇଥିଲେ ଆର୍ ଡାକ୍ତର ଡାକ ବୋଲୁଛେ। ହଁ, ଗଅଁଟିଆ ଆଜ୍ଞା, ଡକ୍ଟର ଆଜ୍ଞା ଆସଲେ। ଡାକ୍ତର ଆଜ୍ଞା, ନମସ୍କାର। କାଣା ହେଇଛେ ଗଅଁଟିଆ ବାବୁ? ଦେଖୁନ୍ ଆଜ୍ଞା, ଇ ଟେଙ୍ଗନା ତାର ଖେତକେ ହଲ୍ ଧରି ଯାଇଥିଲା ଆରୁ ସେନେ ଜର ହେଲା କେ ଥରଥରି ଥରଥରି କରି ଶୀତେ ଆସଲା ଆରୁ ଇ ପଡ଼ିଛେ। ଏତାକେ ଇ ଦିଆରୀ ଗୁନିଆ ଫୁକା ଝରା କରୁଛନ୍ ଯେ କେନେ କାମ ଦେବା? ଟିକେ ଦେଖୁନ୍ ତ। ମୁଇଁ ସେନୁ ଏଖା ପଠେଇଛେଁ ତମକେ ଯେ। ଦେଖୁଛି, ଦେଖୁଛି ଆଜ୍ଞା, ଗଅଁଟିଆ ଆଜ୍ଞା। ବହୁତ ଖଇ ଫୁଟୁଛି, ପୁରା ଜରରେ କମ୍ପୁଛି ସିଏ। ଦେଖୁନ୍ ତ ଆଜ୍ଞା, କେନ୍ତା କରବାର ପଡ଼ବା, ଟିକେ ଭଲ୍ କରି ଚେକ୍ ଚାକ୍ କରୁନ୍। ଜର ହଉଛି ଏଇଟା, ଭୀଷଣ ଭାବରେ ଜର ହଉଛି। ମୁଁ ଇଞ୍ଜେକ୍ସନ ଦଉଛି, ଆପଣମାନେ ଯଥାଶୀଘ୍ର ଆପଣ ବଡ଼ ମେଡିକାଲକୁ ନେଇଯାଆନ୍ତୁ। ଏଇଟା ଆଉ କିଛି ନୁହଁ, ପ୍ରଥମରେ ମ୍ୟାଲେରିଆ ଟେଷ୍ଟ କରେଇଦେବେ, ନିଶ୍ଚିତ ଭାବରେ ମ୍ୟାଲେରିଆ ବାହାରିବ ଏଇଟା। ଆଜ୍ଞା। ତାପରେ ଯାଇ ହବ ଏଇଟା। ଆପଣମାନେ ଗୁଣିଗାରିଡ଼ି ଏସବୁ କିଛି କରିବା ନଥିଲା। ଆଜ୍ଞା। ବାବୁ, ଚା ଟିକେ ଆଣ ତ। ଏଟା ଜର ହଉଛି, ମୁଁ ଇଞ୍ଜେକ୍ସନ ଲଗେଇ ଦଉଛି, ଜର କମିଗଲା ପରେ ଆପଣମାନେ ମେଡିକାଲକୁ ନେଇକିରି ଯିବେ। ହଉ ଆଜ୍ଞା। ଆଜ୍ଞା, ବସନ୍। କାଁଥି ଡାକ୍ତର ଆଜ୍ଞା, କାଁଥି ଲାଗି ଇ ଟେଙ୍ଗନାର ଚେତା ନାଇଁ ଫିରବାର? ଏଟା ମ୍ୟାଲେରିଆ ହେଇକି ପୁରା ମୁଣ୍ଡକୁ ଚଢ଼ି ଯାଇଛି, ବ୍ରେନ୍ ମ୍ୟାଲେରିଆ ହେଇଯାଇଛି, ସେଥିପାଇଁ ସେ ସେନ୍ସ ଆଉଟ୍ ହେଇଯାଇଛି। ୟାକୁ ବହୁତ ଶୀଘ୍ର ମୁଖ୍ୟ ଚିକିତ୍ସାଳୟକୁ ନେଇଯାଆନ୍ତୁ। ତାର ମ୍ୟାଲେରିଆ ଡୋଜ୍ ହେଲା ପରେ ସେ ଭଲ ହେଇଯିବ। ଏଟା ଡେରି କରନ୍ତୁ ନାହିଁ। ଆଜ୍ଞା। ମୁଁ ଇଞ୍ଜେକ୍ସନ ଲଗେଇ ଦଉଛି। ଆଜ୍ଞା। ଏ ବାବୁ ମାଖନୁ, ଇ ଲୋକକେ ତୁଇ ଶୀଘ୍ର ମୁଖ୍ୟ ଚିକିତ୍ସାଳୟକେ ଟିକେ ପହଞ୍ଚାବାର ପଡ଼ବା। ହଁ ଗଅଁଟିଆ। ଝୁରିର ମା, ତମେ ଦେଖ, ଜଲଦି କର ବ୍ୟବସ୍ଥା କର। ଜଲଦି କରି। ଆପଣ ରୁହନ୍ତୁ, ମୁଁ ଆଗ ଜର କମିଯିବା ପାଇଁ ମେଡିସିନ ଇଞ୍ଜେକ୍ସନ ଦେଇ ଦଉଛି। ଆଜ୍ଞା। ତାପରେ ଯାଇକରି ମେଡିକାଲ ପହଞ୍ଚେଇବି। ହଉ ଆଜ୍ଞା। ହଁ ଝୁରିର ମା, ଆମେ ହସ୍ପିଟାଲ ନେବାର ବ୍ୟବସ୍ଥା କର, ଯ କପଡ଼ା ଲତା ସବ୍ ପ୍ୟାକିଂ କର, ନେମୁ ଆମେ। ଘଣ୍ଟିଆ ବାବୁ। ଆଜ୍ଞା। ମୁଁ ଇଞ୍ଜେକ୍ସନ ଦେଇ ଦେଇଛି। ଆଜ୍ଞା। ଜର କମିଯିବ। ହଁ। ଆପଣମାନେ ଯେତେ ଜଲ୍ଦି ପାରୁଛନ୍ତି ସେତେ ଜଲ୍ଦି ମୁଖ୍ୟ ଚିକିତ୍ସାଳୟକୁ ନେଇଯାଆନ୍ତୁ। ହଁ ଆଜ୍ଞା। ମୁଣ୍ଡକୁ ଚଢି ଯାଇଛି, ବ୍ରେନ୍ ମ୍ୟାଲେରିଆ ହେଇଯାଇଛି। ହଁ ଆଜ୍ଞା। ତେଣୁ ଆପଣମାନେ ଡେରି ନ କରି ଶୀଘ୍ର ବାହାରି ଯାଆନ୍ତୁ। ହଁ ଆଜ୍ଞା। ଆଜ୍ଞା, ଆମ ଗାଁ ରାସ୍ତାଘାଟ ବି ତ ଠିକ୍ ନାଇଁ, ଗାଡ଼ି ମଟରର ସୁବିଧା ବି ନାଇଁ। ଆଜ୍ଞା। ଖଟ୍ ସାଙ୍ଗେ ବି ବୋହି ନେଲେ ଭଲ୍ ହେତା କେ ବୋଲସି, ନେ ବୋ ମାଖନୁ। ହଏ ଆଜ୍ଞା, ଖଟ୍ରେ ନମୁ ନା। ଠିକ୍ ଅଛି, ଖଟ୍ରେ ବୋହିକି ବି ଶୀଘ୍ର ଶୀଘ୍ର ବାବୁ, ନେଇକି ଚାଲନ୍ତୁ। ଆର୍ ଦୁଇ ଜଣକେ ଡାକ। ଆଉ ଡେରି କରନ୍ତୁ ଆରୁ ଶୀଘ୍ର ନିଅ। ଠିକ୍ ଅଛି। ତମେ ଆମ ଗାଁରେ ଆର୍ କିଛି ଗାଡ଼ି ମଟର ସୁବିଧା ନାଇଁ, ଆର୍ ଗାଡ଼ିରେ ତ ଯାଇ ହୁଏ ନାଇଁ। ଖଟ୍ ସାଙ୍ଗେ ଏଖାନ ଠିକ୍ ଅଛି, ଠିକ୍ ଅଛି, ଖଟ୍ରେ ବି ନେଇ ଚାଲନ୍ତୁ ଶୀଘ୍ର ଶୀଘ୍ର। ହଉ ଆଜ୍ଞା। ଆମେ ଯା ରେ ଏଠୁ, ଆର୍ ଦୁଇ ଜଣକେ ଧରି ଆନ୍। ଠିକ୍ ଅଛି, ଠିକ୍ ଅଛି, ମାଖନୁ। କେନ୍ତା ଗୋ ଝୁରିର୍ ମା, ଟେଙ୍ଗନା ଭଲ୍ ହେଲା କେଁ ଗୋ? ହଏ ବୁଆ, ଭଲ୍ ହେଇଗଲେ ନ। ଭଲେ ତମେ ଥିଲ ବୋଲି କହିଦେଲ ବୋଲି ଆମେ ହସ୍ପିଟାଲକେ ଗଲୁ, ନା ହେଲେ ତ କାଁ ହେଇଥିତେ ଯେ ଭଗବାନ ଜାନେ। ଟେଙ୍ଗନା କେନେ ଗଲା ଗୋ? ହାତ ନେ, କାଠି କରୁଛନ୍। କେନ୍ତା ବୋ ଟେଙ୍ଗନା? ଭଲ୍ ଲାଗଲା କେଁ ବୋ? ଜୁହାର, ଜୁହାର। ହଏ ବୁଆ, ଭଲ୍ ଲାଗଲା ଖଣ୍ଡେ। ନେ, ତୋତେ କାଁଟା ହେଲେ ଭୂତ ଧରିଛେ ବୋଲି କରି ଇ ଲୋକ୍ ଦିଆରୀ ଗୁନିଆ କରୁଥିଲେ। ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର, ନମସ୍କାର। ଆଉ ଭୂତ ଛାଡ଼ିଲା? ସେ କଥା ଆର୍ ନାଇଁ କହନ୍ ନା ଆଜ୍ଞା। ଭଲ୍ ହେଇଗଲୁ ପୁରା? ଆଜ୍ଞା, ଆଜ୍ଞା। ଆଉ ଝୁରିର୍ ମା କେମିତି? ଭଲ୍, ଭଲ୍ ଆଜ୍ଞା। ମେଡିକାଲ ଗଲ ବୋଲି ଜୀବନ ବଞ୍ଚିଲା। ହଏ ଆଜ୍ଞା, ଭଲ ତମେ ଥିଲ ବୋଲି କହିଦେଲା କାଜି ଆମେ ମେଡିକାଲ ଗଲୁ। ଆଜ୍ଞା। ଆଜ୍ଞା। ଆଉ ଅନ୍ଧବିଶ୍ୱାସ କୁସଂସ୍କାର ଭିତରେ ବୁଡ଼ି ରହିବ ନାହିଁ, ବୁଝିଲ ଝୁରିର୍ ମା? ଆଜ୍ଞା। ଯେତେବେଲେ ତମର ଦେହ ଖରାପ ହବ, ମେଡିକାଲ ଯିବ। ଆଉ ନିହାତି ଭାବରେ ଛୁଆମାନଙ୍କୁ ପାଠ ପଢେଇଲେ ଏକା ଆମେ ଅନ୍ଧବିଶ୍ୱାସ ଆଉ କୁସଂସ୍କାରରୁ ଦୂରେଇ ରହିବା। ହଏ ଆଜ୍ଞା। ଛୁଆକୁ ପାଠ ପଢଉଛ? ହଏ ଆଜ୍ଞା, ପଢଉଛୁଁ। ଏବେ ଅଙ୍ଗନବାଡି ଯାଉଛି? ଆଜ୍ଞା, ଆଜ୍ଞା, ଅଙ୍ଗନବାଡି। ହଁ, ତାକୁ ଭଲ ଭାବରେ ପାଠ ପଢେଇବ ଆଉ ଶିକ୍ଷିତ କରେ। ହଏ ଗୋ, ହେନ୍ତା ଏକା କରମୁ ନା। ଆରୁ ହେ ଅନ୍ଧବିଶ୍ୱାସକେ ନାଇଁ ବିଶ୍ୱାସ କରୁ ନା ବୁଆ, ଆରୁ କେବେ ବି ବାଡ଼ି ନାଇଁ ହଜୁ ନା। ଝିଅକୁ ପାଠ ପଢେଇବ। ଆଜ୍ଞା, ଆଜ୍ଞା। ଆମେ ବି ସମସ୍ତେ ଆଜି କହୁଛୁଁ ଯେ ଆର୍ କେବେ ବି ଏନ୍ତା ଭୁଲ ନାଇଁ କରୁ। ନାଇଁ ହୁଏ। ଇ ଭୁଲ ଆଉ ନାଇଁ ହୁଏ ନେ। ଏଇ ଭିଡିଓଟିକୁ ଆମେ କୌଣସି ଜାତି, କୌଣସି ଧର୍ମକୁ ଆକ୍ଷେପ ପହଞ୍ଚାଇବା ପାଇଁ କରିନୁ। ଆମେ କରିଛୁ କେବଳ ଅନ୍ଧବିଶ୍ୱାସ ଏବଂ କୁସଂସ୍କାର ଠାରୁ ଦୂରେଇ ରହିବା ପାଇଁ, ଲୋକଙ୍କୁ ସଚେତନ କରାଇବା ପାଇଁ ଆମେ କରିଛୁ। ତେଣୁ ସମସ୍ତେ ପଢ଼ନ୍ତୁ, ସମସ୍ତେ ବଢ଼ନ୍ତୁ, ଶିକ୍ଷିତ ହୁଅନ୍ତୁ। ଗୁଣି ଗାରେଡ଼ିରେ ସେମାନେ ରୋଗ ବ୍ୟାଧି ହେଲେ ସେମାନେ ଗୁଣିଆ ପାଖକୁ ନ ଯାଇକରି ଡାକ୍ତରଖାନାକୁ ଯାଆନ୍ତୁ। ଏଇ ଲକ୍ଷ୍ୟ ଉଦ୍ଦେଶ୍ୟରେ ଆମେ ଏଇ ଭିଡିଓଟି କରିଛୁ। ଧନ୍ୟବାଦ। ନମସ୍କାର।